ମୋର୍ ନାଁ ନେପାଳ ଭଏସାଲ। ମୁଇଁ ପରସିଆ ଗ୍ରାମବାସୀ, ପଞ୍ଚାୟତ କଦମଡିହି, ବ୍ଲକ ହଉଛେ ଆମର ଲଖନପୁର, ଜିଲ୍ଲା ଝାରସୁଗୁଡ଼ା। ମୋର୍ ମାଟିର୍ ଘର୍ ଅଛେ। କେବେ ବି ଇନ୍ଦିରା ଆବାସଟେ ଆଜି ତକ୍ ପାଇନି ହେ, କିଛି କରିନି ହେ। ମୋର୍ ଘର୍ ଧସ୍କି ଯାଉଛେ ବି। ମୋର୍ ଛୁଆ ପିଲା ହଉଛନ୍ ଦୁଇଟା, ଆଉ ବହୁତ ଗୁଲଗୁଲାରେ ଚଲୁଛନ୍। ମୋର୍ ମାଟିର୍ ଘର୍ ଅଛେ, ଆଉ ଇନ୍ଦିରା ଆବାସ କିମ୍ବା ପ୍ରଧାନମନ୍ତ୍ରୀ ଘର୍ ଗୁଟେ ପାଇଲେ ବହୁତ ଖୁସି ହେବି। ନା, ଆଇବନ କର୍ତ୍ତା ଆଜ୍ଞା, ପରସିଆ ବାସିନ୍ଦା, ପଞ୍ଚାୟତ କଦମଡିହି ଆଜ୍ଞା ପଞ୍ଚାୟତ, ବ୍ଲକ ଲଖନପୁର, ଜିଲ୍ଲା ଝାରସୁଗୁଡ଼ା। କିଛି ସହଯୋଗ ମୋର୍ ଘରଟା କାଏଁ ଲାଗି ନି ମିଲବାର୍ ଆଜ୍ଞା, ନି ପାଇ ପାରବାର୍। କରିଛେ ସେନ ବି କାଗଜ ପତର କରିଛେ, ନି ମିଲବାର୍। ତିନିଟା ପିଲା ଅଛନ୍ ଆଜ୍ଞା, ସହଯୋଗ କିଛି ମିଲବାର୍ ନି। ଆଜ୍ଞା, ମୋର୍ ଯୁଡ଼େ ପିଲା, ମୁଇଁ ବୁଢ଼ା ହେଲିନ, କେନ କାଣା ବନେ ସକ୍ମି, ଘର ଗୁଟେ ମିଲତା ହେଲେ ଆଜ୍ଞା, ମୁଇଁ ଖୁସି ହେତ୍ମି। ସରକାରକେ ଅନୁରୋଧ କରୁଛେଁ ଆଜ୍ଞା, ଘର ଗୁଟେ। ମୋର୍ ନାଁ ଆରତି ରକ୍ସା, ଆମର୍ ଗାଁ ପରସିଆ, ଆମର୍ ପଞ୍ଚାୟତ କଦମଡିହି, ଆମର୍ ବ୍ଲକ ଲଖନପୁର, ଆମର୍ ଜିଲ୍ଲା ଝାରସୁଗୁଡ଼ା। ଆଜ୍ଞା, ଆମେ ଘର୍ ଗୁଟେ ପାଏତୁ ବେଲେ ବଢ଼ିଆ ଖୁସି ହେତୁ। ବର୍ଷାତି ଆମର୍ ଘର୍ ଦେଖୁନ୍, କେତେ ଅସୁବିଧା ଥି ଆମେ ଛୁଆ ଶୋଉଛୁଁ, ଆମର୍ ଘର୍ ବିଦ୍ରି ଯାଉଛେ, ଆଉ ମାଟିର୍ ଘର୍ ଆଜ୍ଞା। ଏନ୍ତା 4-5 ବରଷ୍ ହେଇଗଲାନ, ଯେତେ କହେଲେ ହେଲେ ଆଜ୍ଞା ନି ଶୁନବାର୍, ଆଉ ଯେନ୍ତା କରି ହେଲେ ଆମକୁ ଘର୍ ଗୁଟେ ଦରକାର୍। ଆଉ ଏତ୍କି ଆମେ ମାଟିର୍ ଘର୍ ଥି ଉଦ୍ରି ଧସ୍କି ଯାଉଛେ, ଆମର୍ ହାତେ ତ ପଏସା ନି ହେବାର୍, ଆମେ ଗରିବ୍ ଲୋକ୍ ଆଉଁ, ଆଉ ଯେନ୍ତା କରି ହେଲେ ଆମକୁ ଘର୍ ଗୁଟେ ଯୋଗେଇ ଦେବାରେ। ଆମେ ଚାର୍-ପାଞ୍ଚ ବଖରା, ତିନ୍-ଚାର୍ ବଖରା ଥି ତ ଆମେ ତିନ୍ ଚାର୍ଟା ଭାଇ ଆଡଜଷ୍ଟ କରି କରି ରହୁଛୁ ଆଜ୍ଞା। ଆଉ ଯେନ୍ତା କରି ହେଲେ ଆମେ ମାଟିର୍ ଘରେ, ଆଉ ଯେନ୍ତା କରି ହେଲେ ଆମକୁ ଘର୍ ଗୁଟେ ଦରକାର୍। ଅଷାଢ଼ ମାସେ ଦେଖ କେତେ ପାଏନ୍ ଆଉଛେ ଦୁକା ଗଡ୍ଡି ଥି, ଆମେ କେତେ ଅସୁବିଧା ଥି ଛୁଆମାନକେ ରଖୁଛୁଁ, କେତେ ଗୁଲଗୁଲା ହଉଛୁଁ। ଏତ୍କି ଯଦି ଆମର୍ କଥା ଶୁନବେ ହେଲେ ଆଜ୍ଞା, ଆମେ ବହୁତ ଖୁସି ହେତୁଁ, ଆଉ ଆରାମସେ ବଢ଼ିଆ ଖୁସି ହେଇକରି ରହୁ। କଦମଡିହି ପଞ୍ଚାୟତ, ପରସିଆ ଗାଁ। ମୋର୍ ଅସୁବିଧା ବେଲେ କାଣା, ମୋର୍ ଘର୍ ନାଇନ, ଧସ୍କି ଯାଉଛେ ମୋର୍ ଘର୍। ମୋର୍ କେହି ନାଇଁ ସଜା ବୁଜା କରବାର୍ ଲାଗି। ବେଲେ ମତେ ଘର୍ ଗୁଟେ ମତେ ମିଲୁ। ଏକଲା ଅଛେଁ ମୁଇଁ। ମୁଇଁ ଏକଲା କମଉଛେଁ, ଅଛେଁ, କମାବାର୍ କେ ମୋର୍ ଲୋକ୍ ନାଇଁ, ଚାଉଲ୍ 5 କେଜି ପାଉଛେଁ। ସରକାର କହିଦେତା ହେଲେ ମୁଇଁ ସବୁ ମୁଇଁ ଖୁସ୍ ହେଇକି ରହେତି, ଏଲା ପାଇବି। ମୋର୍ ନାଁ ନିର୍ମଲ ସେଠ୍, ମୁଇଁ ଦୁଆରମୁଣ୍ଡାର ବାସିନ୍ଦା ଅଟେ। ଜିଲ୍ଲା ମୋର୍ ଝାରସୁଗୁଡ଼ା, ବ୍ଲକ ଲଖନପୁର, ଆଉ ପଞ୍ଚାୟତ ହେଲା ମୋର୍ ସମରବଗା। ମୁଇଁ ହ୍ୟାଣ୍ଡିକେପ୍ ହେଇଯାଇଛେଁ, ସାର୍ଟିଫିକେଟ୍ ଦେଇ ଆମର୍ ବ୍ଲକ୍ ତେ ଦିଆହେଇଛେ, ତ ଆମର୍ ବିଡିଓ ନିକେ ଭତ୍ତା ଲାଗି ଭତ୍ତା ପାଇ ନି ପାରବାର୍, କେଭେ ଦେବେ? ଆଉ ସେ ତହସିଲଦାର ଆଜ୍ଞା ବିଲ୍ ଦେଇ କହିଥିଲେ, ଟଙ୍କା 10,000 ବିଲ୍ ମିଲବା କହିଲେ, ସେଟା ବିଲ୍ ନିହା କିଛି ହେ। ଆଉ କିଛି ସରକାର ଥ୍ରୁ ତ ମୁଇଁ ଟିକେ ପାଇପାରତେ, ଟୁକେଲ୍ ଛୁଆ ତିନିଟା ଅଛନ୍, କମେଇ ଧମେଇ ପାରବାର୍ ନି କିଛି, ବସି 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 ଖାଉଛେଁ ଖାଲି, ଆଉ କାଁ କର୍ମି? ହଁ। ଯଦି ସରକାର କିଛି ଭତ୍ତା ଭୁତ୍ତି ଟିକେ ଦେତେ ବେଲେ ମୁଇଁ କିଛି ଉପକୃତ କରି ପାରତି। ଇଟା କହୁଛେଁ, ସରକାରକେ ଜଣାଉଛେଁ। ସୁଜିତ ପଟେଲ, ମୋର୍ ବାପାର୍ ନାଁ ଉଦ୍ଧବ ପଟେଲ। ମୁଇଁ ପରସିଆ ଗାଁନୁ, ପରସିଆ ଗାଁଥି ରହେସିଁ। ପଞ୍ଚାୟତ ଆମର କଦମଡିହି, ବ୍ଲକ ଲଖନପୁର ଆଉ ଜିଲ୍ଲା ଝାରସୁଗୁଡ଼ା। ଆଜ୍ଞା, ଆଏଜ୍ ତକ୍ ମୋର୍ ଗାଏ ରଖବାର୍ ତାନେ 10 ବରଷ୍ ହେଲାନ ଆଜ୍ଞା, ଆଉ ମୋର୍ ଗୁଟେ ଗୁହାଲ୍ ଘରଟେ ହେଇ ନି ପାରବାର୍। ଅନେକ୍ ଲୋକ୍ ତାନେ ଗୁହାଲ୍ ଘର୍ ତାନେ ପାଇଗଲେନ, କିନ୍ତୁ ଆଏଜ୍ ତକ୍ ତାନେ ମତେ ଗୁହାଲ୍ ଘରଟେ ବି ନିହା ମିଲେ। ମୋର୍ ଗାଏମାନେ ଆଜ୍ଞା ଦେଖୁନ୍, ଏତ୍କି ବହୁତ ଦୁଃଖ ପାଉଛନ୍। ଆମର୍ ଛପଟ ଗାଏ ଅଛନ୍, ଚାଷୀବାସୀ ଲୋକ୍ ଆଜ୍ଞା, ଆମେ ନି ଚାହେଁଲେ ତାନେ ଗାଏ ରଖିକିରି ଆମର୍ ମଜବୁରି ହେ, ଗାଏକୁ ପୁଷୁଛୁଁ, ଦୁଇ ପଇସା ସେଥି ହଉଛେ, ହାଟ୍ ବାଟ୍ ବି ଚଲୁଛେ, ଖତ୍ ଖୁତା ବି ଆମର୍ ହେଇଯାଏସି ଚାଷବାସି ଦେବାର୍ ଲାଗି, ହେଥିର୍ଲାଗି ରଖିଛୁଁ। ସରକାରରୁ ଯେନ୍ ଯୋଜନାମାନେ ଅଛି, NREGS, ସେ ଯୋଜନାରୁ ଆମକୁ ଗୁଟେ ବହୁତ ଯୋଜନା ଗୁଡ଼ା ଅଛି, ସେଥିରୁ ଆମେ ଗୁହାଲ୍ ଘରଟେ ପାଇ ନି ପାରବାର୍। ତେଣୁ ଅନୁରୋଧ ହେ କି ଯଦି ଗୁହାଲ୍ ଘରଟେ ଯୋଗେଇ ଦେତେ ବେଲେ ଆପଣଙ୍କୁ ବହୁତ ଖୁସି ହେତି। ସୀତା ବୁଢ଼ା, ଆମର୍ ଗ୍ରାମ ଦୁଆନମୁଣ୍ଡା, ଆମର୍ ଜିଲ୍ଲା ଝାରସୁଗୁଡ଼ା, ଆମର୍ ବ୍ଲକ୍ ଲଖନପୁର, ପଞ୍ଚାୟତ ସମରବଗା। 2-3 ବରଷ ହେଲାନ ମୋର୍ ବାପା ଚଲାବୁଲା କରି ନି ପାରବାର୍, କଥାବାର୍ତ୍ତା ଲାଗି ନି ପାରବାର୍। ବହୁତ ଅସୁବିଧା ହଉଛେ। ନେବାର୍ ଆନବାର୍ ଲାଗି ବି ହେନ୍ତା ଅସୁବିଧା ହେଇଯାଉଛେ ତାହାକୁ। ତାକର୍ ଆଙ୍ଗ୍ଠି ଚିହ୍ନା ଭି ନାଇଁ ଆସବାର୍। ସରକାର୍ ଟିକେ ସହଯୋଗ କରତେ ବେଲେ ଭଲ୍ ହେତା। ଘରକେ ଆନିକି ଯଦି ଭତ୍ତାକେ ଦେତେ ବେଲେ ଭଲ୍ ହେତା।